Hey guys, welcome back to my channel. This is Riddhi and you're watching Riddhi's Talk. 31st night ତ ମୁଇଁ କିଛି ବି ସେଲିବ୍ରେଟ୍ ନି କରି। ନାନୀ ଆଉ ଅନୁପମ ତାଙ୍କର ଅଲଗା ଅଲଗା ସବୁ ପ୍ଲାନିଂ ଥିଲା, ସେମାନେ ତାଙ୍କର ସେଲିବ୍ରେଟ୍ କଲେ। ତ ମୁଇଁ ଘରେ ବହୁତ୍ କାନ୍ଦଲି କି ମତେ ମୋର୍ ନୂଆ ବରଷ ବରବାଦ କରିଦେଲ କହିକିନା। ତ ମୋର୍ ଘରର୍ ଲୋକ୍ ମତେ ସପୋର୍ଟ କରିକିନା ଏଇଟା ବୁଲେଇ ଆନିଛନ୍। ହେଲମେଟ୍ କେ ଖୁଲନ ହବ ଟିକେ। ଆଏ, କେତେ ଭଲ୍ ପାଏସନ୍ ମୋର୍ ଘରର୍ ଲୋକ୍ ମତେ। ତ ଆମେ ମାନେ ଫିଲହାଲ୍ ପଲେଇ ଆସିଛୁଁ ବୁଲବାର୍ ଲାଗି କାଲୀ ମନ୍ଦିର୍, ଝାରସୁଗୁଡ଼ାର କାଲୀ ମନ୍ଦିର୍। ଇନୁ ବୁଲି ସାରଲା ପରେ ଆଉ ଦୁଇ ଚାରିଟା ସାୟଦ୍ ମନ୍ଦିର୍ ବୁଲମୁ, ଏଖେନ୍ ପ୍ଲାନ୍ କରମୁ। ଏଖେନ୍ କେନ୍ କେ ଯିମା? ଏଖେନ୍ କେନ୍ କେ ଯିମା? ଶୁନ, ଏଖେନ୍ ପଲଉଁ ଏଇ ବେହେରାମାଲ ଦୁର୍ଗା ମନ୍ଦିର୍, ତାରପରେ ପଲାମା OMP Durga ମନ୍ଦିର୍, ହେଲା? ହେନୁ ଘୁଚଲା ବେଲେ ଖାଇମା ପଲାମା। Oh my God! Basically, ଆମେ କିଛି ପ୍ଲାନ୍ ନି କରି, ଅନ୍ the spot planning ହଉଛେ। ତ ଏଖେନ୍ ଆମେ ଯାଉଛୁଁ ସିଧା ବୁଲବାର୍ ଲାଗି ଦୁର୍ଗା ମନ୍ଦିର୍, କେନର୍ ଗା? ଆରେ, ବେହେରାମାଲର। କେତେ ସୁନ୍ଦର ସୁନ୍ଦରଟା ମାନେ ଟିକେ ଆମେ। ଇଏ ଗୋଟେ ପେଚାଟେ ଅଛି ଆଗରେ। ତ ଏନ୍ତେ ଆମେ ତିନି ଜଣ ଚିଲ୍ଲେ ଗଗେଇକିନା, ଝଗଡ଼ା ଝୁଗଡ଼ି ଲଢ଼ି ଲୁଡ଼ା କିନା, ସିଧା ଇଆଡ଼େ ସିଆଡ଼େ ଦେଖି ଦୁଖା କିନା, ବାଟାକେ କଲୁ ଟାଟା। ଫୁଲ୍‌ର ବାହାର୍ ଥି ଏନ୍ଜୟ କରି କରି ଆମେ ପହଞ୍ଚି ଆଇଲୁ ସିଧା ବେହେରାମାଲର ଦୁର୍ଗା ମନ୍ଦିର୍। ଇନର ଦର୍ଶନ ହେଲା ମାର। ଇନୁ ମନ୍ଦିର୍ନେ ଆମେ ବେଶୀ ଟାଇମ୍ ସ୍ପେଣ୍ଡ ନି କରି, କାରଣ ବାପା ହରବର ହଉଥିଲେ, ବାପାଙ୍କେ ଜଲ୍ଦି ଯିବାର ଅଛେ, ଖାଇବାର ଅଛେ, ଲେଟ୍ ହେଇଯିବା, ଏନ୍ତି କହୁଥିଲେ। ତ ଆମେ ହେଥିଲାଗି ପଲେଇ ଆଇଲୁ ସିଧା OMPର ଦୁର୍ଗା ମନ୍ଦିର୍। ଆଉ ଇନୁ ଆମର୍ ଗାଡ଼ିକେ ଭୋକ୍ ଲାଗଲା, ତ ଅଟକି ଗଲୁ ଖାନା ଖାଇବା। ମୁଇଁ ତତେ ଫଟୋ ନାଇଁ ଦିଏଁ, କହ କେନ୍ତା କରବୁ? ମାରିଦେମି ତତେ। ଖାଲିଟା କ୍ୟାମେରା ଥି ଦେଖିକି। ନା ତ ଆକ୍ଚୁଆଲି ବହୁତ ପିଟସି। ବାବୁ କେନ୍ ଗଲା ନାନୀ? ବାବୁ ହଜିଗଲା? ଓ, ହଁ ଦେ। ଗାଡ଼ିରେ ଭରିଗଲା ପେଟ୍ ଆଉ ଆମେ ପହଞ୍ଚି ଆଇଲୁ ସିଧା OMPର ମନ୍ଦିର। ବହୁତ ଜ୍ୟାଦା ସୁନ୍ଦର ଲାଗଲା ମତେ ସବୁ। ଏନ୍ତା ମୁଡ଼ିଆ ମାରିଥି, ମୋର ଗୁଟେ ଫଟୋ ହେଇଥିଲେ ନା ଦେ। ଚାଲ୍। ନାନୀ ମତେ ଏଇ ଜାଗାତେ ଆକ୍ଚୁଆଲି ରିକ୍ୱେଷ୍ଟ କରିଥିଲା ତାର ଫଟୋ ଉଠେଇ ଦେ କହିକିନା, ମୁଇଁ କହିଲି ମୁଇଁ ନି ପାରେ କହିକିନା। ତାର ବାଦ ଅନୁପମକେ କହିଲି, ଅନୁପମ ଉଠେଇଦେବା, ତାର ପାଖେ ଆଇଫୋନ୍ ଅଛେ, ତ ସେ ଉଠଉ, ମୁଇଁ କାଏଁ ଉଠାବି ଭାଇ, ହେଲା। ତ ନାନୀର ଫଟୋ ଉଠାଲା, ତ ନାନୀକେ ଆକ୍ଚୁଆଲି ପସନ୍ଦ ନି ହେଲା ବାବୁର ଫଟୋ। ତ ଅଲ୍ଟିମେଟଲି ମତେ ଉତରିକେ ଲାଗଲା ଇମାନକେ ଉଦ୍ଧାର କରବାର୍ ଲାଗି। ତ ନାନୀର ଫଟୋ ଉଠାଲି, ଦେନ୍ ଅନୁପମ କହେଲା କି ମୋର୍ ଫଟୋ ବି ଉଠେଇ ଦେ। ଆର୍ ଇନର୍ ଭାଇବ୍ସ ଏକଦମ୍ କୁଲ୍ ଲାଗୁଥିଲା, ଅବଭିୟସଲି, କାଏଁ କି ସର୍ଦି ଟାଇମ୍ ଏ। ଲେମ୍ ଜୋକ୍, ଛାଡ଼ ସେଟା। ତ ଇନୁ କାଁ ହେଲା ନା, ମୋର୍ ମା ତାଙ୍କର୍ ଚପଲ ପାସରି ଦେଲେ ହେଲା, ଆଉ ବାହାରକେ ପଲେଇ ଗଲେ ନା। ତାର ବାଦ ମନେ ପଡ଼ୁଛି ଚପଲ ପାସରି ଦେଇଛନ୍, ଫେର୍ ଆଏଲୁ ଭିତରକେ ଚପଲ ପାଇଲେ ମା? ପାଇଲେ, ପାଇଲେ। ଏଖେନ୍ ସନ୍ଧ୍ୟାର ଜଷ୍ଟ 7 ବାଜିଥିଲା, 7 ହେଲା। କାଁ କହେବି, ବାପା କହେଲେ କି ଜଲ୍ଦି ଚାଲ, ଖାନା ଖାଏମା, ଅର୍ଡର କର୍ମା, କାଏଁ ନା ନ୍ୟୁ ଇୟର୍ସ ଆଏ ତ ଭିଡ଼ ହେଇଯିସି। ଲେକିନ୍ ଆମର୍ ତିନ୍ ଜନ୍କେ ତ ଜଲ୍ଦି ଯିବାର ହିଁ ନି ଥିଲା। ତ ବାଟେ ଦେଖଲୁ ତାରିଣୀ ମାଙ୍କର ମନ୍ଦିର ଅଛେ ଆଉ ସେନୁ ହଉଛେ ଆଲତି। ସ୍କିମ୍ ପକେଇଦେଲୁ ମୁଇଁ, ଭାଇ ଆଉ ନାନୀ କିନା, କହେଲୁ କି ବାପା, ବାପା, ଆଲତି ହଉଛେ, ଦେଖମା କହିକିନା। ମା ବି ଅଟକି ଗଲେ। ଇନୁ ଆମର୍ ଆରାମ ସେ ହାଫ୍ ଆନ୍ ଆୱାର ପଲେଇଗଲା, ମାନେ 7:30 ୟା 7:45 ପାଖାପାଖି ହେଇଗଲା ଆମକୁ। 7 ବଜେ କିଏ ଯିବା ଖାଇକେ? ଇତାର୍ ପରେ ଆମେ ପଲେଇ ଆଇଲୁ ପେଟ୍ ପୂଜା କରବାର୍ ଲାଗି ମାଇକ୍ରୋ କଣ୍ଟିନେଣ୍ଟାଲ ଝାରସୁଗୁଡ଼ା। ସତ୍ କହେବି ନା, ଇନର୍ ଖାନା ବହୁତ ଟେଷ୍ଟି ଅଛେ। ଯିଏ ବି ଯଦି ଆସୁଛ ଝାରସୁଗୁଡ଼ା, ମଷ୍ଟ ଭିଜିଟ୍ here. ହଁ, ଟିକେ ପ୍ରାଇସିଂ ହାଇ ଅଛେ, ବଟ୍ ଫୁଡ୍ କ୍ୱାଲିଟି ବହୁତ ବଢ଼ିଆ ଥିଲା। ଆମେ ଷ୍ଟାର୍ଟରରେ ଅର୍ଡର କରିଥିଲୁ ବାପା ମା ଲାଗି ଫ୍ରାଏଡ୍ ପାପଡ଼, ଆମର୍ ଲାଗି ଚିଲି ଚିକେନ୍ ଥିଲା, ଫିର୍ ବାପା ମା ଲାଗି ଲସୁନି ପନିର ଟିକ୍କା ଅର୍ଡର କରିଥିଲୁ, and this tom yum, no, wonton soup. ବହୁତ ଟେଷ୍ଟି ଥିଲା, ସିରିୟସଲି, ଯଦି ମଗେଇ ଜାନବ ନା, ବଢ଼ିଆ ଥିଲା। ଖାନା ପିନା କରିଗଲୁ, ଏତ୍କି ଖାଇ ସାରିଲା ପରେ ଆମେ ଅଲରେଡ଼ି ଫୁଲ୍ ହେଇଯାଇଥିଲୁ ନା, ଷ୍ଟିଲ୍ ଆମେ ଅଲରେଡ଼ି ମେନ୍ କୋର୍ସ ଲାଗି କହିଦେଇଥିଲୁ, ତ ମେନ୍ କୋର୍ସ ଆସୁଥିଲା, ତ ୱେଟ୍ କଲୁ। କିନା ଅଲରେଡ଼ି ଏତେ ଲେଥର୍ଜିକ୍ ଫିଲ୍ ହଉଥିଲା ନା କି ଆଉ କେହି ଖାଇବାର ଉପରେ ନି ଥିଲେ, ବଟ୍ ୱେଟ୍ କଲୁ, hardly like 15 minute around wait କଲୁ, ମେନ୍ କୋର୍ସ ଆସିଗଲା। ସବକରି ଅଲଗା ଅଲଗା ଥିଲା, ମା ବାପାଙ୍କର ଭେଜ୍, ଆମର ନନ୍ ଭେଜ୍ ଥିଲା। ଖାଇଦେଲୁ, ଖାଇକିନା ଆମେ ଇନୁ ସିଧା ବାହାରି ଗଲୁ। ନା, ଖାଇ ସାରିଲା ପରେ ବିଲ୍ ଲାଗି ୱେଟ୍ କରୁଥିଲୁ, ଆଉ ଏତ୍କି ଭିତରେ ଆକ୍ଚୁଆଲି ଆସିଗଲା ମାଉଥ୍ ଫ୍ରେଶନର୍, ତ ଇଟା ତ ନେବାର ବନସି। ତ ମୁଇଁ ଅନୁପମକେ କହିଲି, ଚାଲ ଇଟା ଭର୍ ଟିକେ କହିକିନା, ତ ସେ ବିଚରା ଭରଲା, ଆଉ ମୁଇଁ ତାର ଚୁପକିନା ଭିଡ଼ିଓ ନେଇଗଲି। ତ ଇନୁ ଯେତେବେଲେ ବାହାରିକିନା ଆମେ ଗଲୁ, the decor was very amazing, କାରଣ ଯେତେବେଲେ ଲବିକେ ଗଲୁ ତାଙ୍କର ସେନୁ ଫଟୋ ସୁଟ୍ କରବାର୍ ଲାଗି ବହୁତ ସୁନ୍ଦର ଜାଗା ସବୁ କରିଥିଲେ। ଇଟା ସ୍ପେଶାଲି ବହୁତ ଜ୍ୟାଦା ଆଟ୍ରାକ୍ଟିଭ୍ ଲାଗୁଥିଲା ଆଣ୍ଡ ସଜେଇଥିଲେ ସାମ୍ନାଟାକେ, କାରଣ Christmas and this New Year happening. ତ ଯଦି ଆପଣମାନେ ଚାହୁଁଛନ୍ କି ମୁଇଁ ଆଗକେ ହୋଟେଲ ରିଭ୍ୟୁ ଭିଡ଼ିଓ ମାନେ ଯଦି ବନାବି କହିକିନା, ତାହେଲେ ମତେ ରିକ୍ୱେଷ୍ଟ କରିପାରନ୍ କମେଣ୍ଟରେ। ତ ଚଲିଏ, ଭିଡ଼ିଓକେ ଇନୁ ନା ଏଣ୍ଡ କର୍ମା। If you like my video, please like, share and subscribe to my channel. Thanks for watching. Bye bye. फिर से चला। किनारा, ये बहुत हवा। Happy New Year!